ହ୍ୟାଲୋ ଗାଇସ୍, ମୋର୍ ନ୍ୟୁ ଷ୍ଟୋରି। ଚାଲ ଦାଦାନୁ ଟିକେ ଶୁନମା ଯେ ଦୁଇ ପଦ୍, ଗୁଟେ ମାର ଗୁଟେ ଗପଟେ, କେନ୍ତା ଲାଗ୍ବା ଯେ। ଚାଲ ଗାଇସ୍। ହାଏ, ଭଲ୍ ଅଛ ତ? ସବୁବେଲେ ଭଲ୍ ଥିବ ହେଲା। ଆମେ ମାନେ ଏନ୍ତା ଆସୁଥିମୁ ସବୁବେଲେ। ଆଜି ଗୁଟେ ଷ୍ଟୋରିଟେ କହେମି, ସେଟା ରିଏଲ୍ ଷ୍ଟୋରି ଏ। ସେ ରିଏଲ୍ ଷ୍ଟୋରିରେ କାଣା ହେଇଛେ ଜାନିଛ? ଗୁଟେ ମାଟେ ଅଛନ୍, ତାକର୍ ଦୁଇଟା ପୁଅ, ଝିଅ ନାଇନ ହେଲା। ସେଦିନୁ ସେ ଯେତେବେଲେ ପହେଲା ବଡ଼ଟା ଜନ୍ମ ହେଲେ, ସେ ପାଲି ପାଲି ଆଇଲେ, ସେକେଣ୍ଡଟା ଫିର୍ ଗୁଟେ ହେଲେ। ସେ ଆଇଲେ, ତାକୁ ବଡ଼େ ବଡ଼ ବଡ଼ କରି କରି ଆସଲେ। ଦିନେ ହଠାତ୍ କାଣା ହେଇଛେ କି ଦୁଇ ଭାଇ ଗୁଟେ ନିକେ ଯାଇଛନ୍ ବିହାଘରଟେ। ଆର୍ ସେ ଜାଗାନେ ସେ ଦୁଇ ଭାଇ ଆକ୍ସିଡେଣ୍ଟ ହେଇଯାଇଥିଲେ। ତାପରେ ସେ ଦୁଇ ଭାଇକେ ମେଡିକାଲ ନିଆ ହେଇଥିଲା। ମେଡିକାଲ ଯେତେବେଲେ ନିଆ ହେଲା, ସେନୁ ମେଡିକାଲ ଡାକ୍ତର ମାନେ ସେନୁ ତାକୁ ଦୁଇ ଭାଇକୁ ଗାଏବ୍ କରିଦେଲେ। ଯେତେବେଲେ ଗାଏବ୍ କରିଦେଲେ, ସେନୁ ତାର୍ ମାଟା ଖୁଜଲେ, ବାପା ନାଇଁ ଥାଏ। ମାଟା ବହୁତ ଖୁଜଲେ, ନାଇଁ ପାଏଲେ। ତାରୁ ଡାକ୍ତରକେ ପଚରାଲେ, ଡାକ୍ତର କହୁଛେ ନାଇଁ ଜାନି, ସବେ କେହି ନାଇଁ ଜାନି କହେଲେ। ତାରୁ ମାଟା କିଛି କହିନି କାହାକେ। ସେ ନିଜେ ହସ୍ପିଟାଲରୁ ପଲେଇ ଆସଲେ। ଆଇଲେ ଆଉ ଘରକେ ଆଇଲେ, ଭାବିଲେ କାହାର ଲାଗି ବଞ୍ଚଲେ। ତାପରେ ସେନେ କାଁ ହେଇଛେ କି ଘରୁ ବାହାରିକିରି ପଲେଉଛନ୍, ମୁଇଁ କାଁ କରମି, ବଞ୍ଚିକରି କିଛି ଲାଭ ନାଇନ। ଆର୍ ସେ ଜାଗାନେ ଗୁଟେ ବୁଢ଼ାଟେ ଦେଖିଲେ। ସେ ବୁଢ଼ା ବୟସ ହେଇଥିବା 70 ଏମିତି ହେଇଥିବା। ସେ ବୁଢ଼ା ଯେତେବେଲେ ଦେଖିଲେ, ତାକୁ ସେ କଥା କହିଲେ। ଯେତେବେଲେ କହିଲେ, ବାବୁ, ଆମର୍ ବନ୍ଧଟା କେନ୍ ଆଡ଼େ ଅଛେ? ବୁଢ଼ା ଆୟା କହିଲେ, ମା ହେ, ଦୂରକେ ଗଲେ ମିଲବା କହିଲେ। ତାର୍ ପହଲେ କର୍ ଠିକ୍ ଅଛେ, ମୁଇଁ କାଁ ହେଲା, ଅସୁବିଧା ଅଛେ କେଁ ଲୋ ମା କହିଲେ। କହିଲେ, ହଁ ରେ ବାବୁ, ଅସୁବିଧା ଅଛେ। ତାରୁ ଅଜାଟା ପଚରାଲେ, କାଣା ଅସୁବିଧାଟା ଅଛେ? ସେମାନେ କହିଲେ, ଏନ୍ତି ହେଲା ରେ ପୁଅ, ଆକ୍ସିଡେଣ୍ଟ ହେଲେ ଆଉ ଦୁଇଟା ମେଡିକାଲ ଗଲେ, ମେଡିକାଲ କେନେ ଗାଏବ କରିଦେଲେ ଡାକ୍ତର ମାନେ। ଠିକ୍ ଅଛେ ମା, ମୋର୍ ସାଙ୍ଗଟେ ଅଛେ, ମୁଇଁ ହେଲ୍ପ କରମି। ତାକୁ ଫୋନ କରିକିରି କହିଲେ ଯେ ମେଡିକାଲର ରିପୋର୍ଟ ଖୁଜ, ଇଏ କର। ଖୁଜା ହେଲା, ସବୁ ମିଲଲା। ତାରେ ସେ ଦୁଇ ଜଣକେ କାଁ କରିଛନ୍, ଫିକି ଦେଇଥିଲେ, ଏନ୍ତି ମାରିକି ଫିକି ଦେଲେ ତାକୁ। ତାରେ ସେମାନେ ଦୁଇଟା ମରିଗଲେ। ତାପରେ ମାଟା କିଛି ତ ଉପାୟ ନାଇଁ ଥାଇ, ସେମାନେ ଗଲେ। ତାହାରୁ କିଛି ଦିନ ଏନ୍ତି ବଞ୍ଚିଲେ, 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 ବଞ୍ଚିଲେ। ହଠାତ୍ ସେମାନେ ଦୁଇ ଜଣ ଆସିଥିଲେ। ଆସିଥିଲେ ଯେତେବେଲେ ମାକେ କହିଲେ ଯେ ମା, ଆମେ ଦୁଇ ପୁଅ ବୋଇଲେ। ଯେ ସେ କହିଲା, ନାଇଁ, ମୋର୍ ପୁଅ ମାନେ ମରିଗଲେ ଆର୍ ତମେ କେନ୍ତି? ତାରୁ ସେମାନେ ମରିଗଲେ, କେନ୍ତି ଆଇଲେ? ତାରୁ ସେତେବେଲେ ମେଡିକାଲରୁ ରିପୋର୍ଟ ଆସିଥିଲା ଯେ ମରିଗଲେ, ଫିକି ଦିଆ ହେଲା, ପୋଡ଼ି ଦିଆ ହେଲା। ଯେତେବେଲେ ସେମାନେ ଦୁଇ ଜଣ ଆସିଲେ, ଫିର୍ କେନୁ ଆସିଲେ? ତାପରେ ମା କହିଲେ, ନାଇଁ କହିଲେ। ତାର ମେଡିକାଲ ଗଲା ହେଲା, ଫିର୍ ଚେକିଂ କରାହେଲା। ଯେତେବେଲେ ଚେକିଂ କରାହେଲା, ପୁଲିସକୁ କୁହାହେଲା, ସବୁ ପୁଲିସ ମାନେ ଗଲେ, ସବୁ ନିଜେ ଚେକିଂ କଲେ। ହେତେବେଲେ ଇମାନେ ଦୁଇ ଜଣ ମେଡିକାଲର ଇଏ ନର୍ସ ମାନେ ସେମାନଙ୍କୁ ଚେଞ୍ଜ କରିକିରି ଅଲଗା ଜାଗା ଭେଜି ଦୁଇ ଜଣକେ ଫିକିଦେଲେ ଆର୍ ଦୁଇ ଜଣକେ ଅଲଗା ଜାଗା, କାଗଜଟା ଚେଞ୍ଜ ହେଇଯାଇଥିଲା ଆମର ତାଙ୍କର ହସ୍ପିଟାଲର ମେଡିକାଲ ରିପୋର୍ଟ ହେଲା। ତାପରେ ସେ ଦୁଇ ଜଣ ଠିକ୍ ଅଛେ ଆସିଲେ ହେଲା। ତାର୍ ପରେ କାଣା ହେଲା କି ଦୁଇ ଜଣ ତାମିଲନାଡୁ ଆସିଲେ। ତାମିଲନାଡୁ ଆସିଲେ, କାମ କଲେ, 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 ଆଉ ଘର୍ ମାନେ ବନାଲେ, ଦୁଇ ଭାଇ ମିଶିକି ରହିଲେ। ସେନେ ଗୁଟେ ଝିଅଟେ ପଡ଼ଲା। ସେ ଥିଲା ଭଦ୍ରକ। ସେ ଝିଅଟା ଭଦ୍ରକର ଥିଲା ଯେ ସେ ଭାବିଛେ ଯେ ମୁଇଁ କିଛି ଦିନ ଭଲ୍ ପାଏବି ଆଉ ମୁଇଁ ଛାଡ଼ିଦେବି ଭାବିଛେ। ଆଉ ସେ ପୁଅଟା ଯେ ବହୁତ ବଢ଼ିଆ, ସରଲ, ନିରୀହ, ଝଗଡ଼ା କିଛି ନାଇଁ ହେଲା। ଯଦିର୍ ବି ସେ ତାକୁ ଭଲ୍ ପାଏଲା ହେଲା, ସେ ଭଲ୍ ପାଏଲା ତାହାକେ। ସେନୁ ଭଲ୍ ପାଇଲା, ପାଇଲା, ଦୁଇ ଜଣଙ୍କର ଭଲ୍ ଚାଲଲା। ଦିନେ ଆଏଲା ଯେ ଭୁଲି ଯିବୁ କହେଲା ପିଲାକେ। ପୁଅଟା ପୁରା ପାଗଲ୍ ହେଇଯାଇଛେ ହେଲା। ସେ କେନ୍ତି କରି ଭୁଲବା? ଯଦିରି ବି ତାର୍ ମନ୍ ନାଇଁ ଥାଇ ଭଲ୍ କାଏଁ ପାଉଥିଲା? ଯଦିରି ବି ତୋର୍ ମା ବାପା ନୁ ନେଇକରି ଯେ ବି ହଉ, ଯଦିରି ବି ସେତ୍କି ଥିଲା, ତମେ ଭଲ୍ କାଏଁ ପାଉଥିଲ? ସେ ପାଗଲ୍ ହେଇଗଲା ଯେତେବେଲେ। ମୁଇଁ ମରିଯିମି କହେଲା। ତୁଇ ମରିଯା କହେଲା। ଠିକ୍ ଅଛେ, ମରିଯିମି କହେଲା, ସେ ଯାଇକରି ମରିଗଲା। ଯଦିରି ବି ମରିଗଲା, ଯଦିରି ବି ସେତ୍କି ତୋର୍ ଦରଦ୍ ନି ଥାଇ। ଯଦିରି ବି ସେତ୍କି ଦରଦ୍ ନି ନ, ଭଲ୍ କାଏଁ ପାଉ? ଥ୍ରୀ। ଆଉ ଠିକ୍ ଅଛେ, ଆମର ଏନ୍ତା ଭିଡ଼ିଓ ଦେଖୁଥିବେ, ସବସ୍କ୍ରାଇବ୍ କରବେ। ବାଏ। ଜୟ ସମଲେଇ।